ଜୁହାର, ଜୟ ଜଗନ୍ନାଥ। ଆପଣମାନକେ ବହୁତ ସାରା ସ୍ୱାଗତ ଗୁଟେ ନୂଆ ଆଉ ଫ୍ରେଶ ଭିଡିଓକେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ ମହାପ୍ରଭୁ ଜଗନ୍ନାଥ କୃପାନୁ। ହ୍ୟାଲୋ, ଜୁହାର ସବକେ। ଆଉ ଇଟା ମୁଇଁ କିଛି ପ୍ରଡକ୍ଟ ମଗେଇଛେଁ ମିଶୋନୁ, ଫ୍ଲିପକାର୍ଟନୁ, ଆମାଜନନୁ, ତିନିଟାନୁ ମଗେଇଛେଁ। ତ ଦେଖୁଁ ଇଥିକେ କାଣା ଅଛି ଯେ। ଇଟା ଅଧା ଏନ୍ତା ଇଏ କରିଦେଇଥିଲି ଯେ ଭଲ୍ କରି କାଟି ନି ହେବା। ଏଥି ବାବୁର ପେନସିଲ ବକ୍ସଟେ ଆଇଛେ, ଆଉ ଏଥି ଫ୍ରି ଅଛେ ପେନସିଲଟେ ୟୁନିକର୍ନର। ଆଉ ଇଟା ଏନ୍ତା ବାହାର କରିକିରି ଏନ୍ତା ପଛ୍ ଆଡ଼େ ବି ଏନ୍ତା ଇଏ କରି ହେବ। ଦେଖୁନ୍, ଏନ୍ତା ବାଲା ପେନସିଲ। ତାପରେ ଇଟା ଗୁଟେ ପେନସିଲ ବକ୍ସ, ଇଆଡ଼େ ବି ଖୁଲି ହେବା, ଆରୁ ଇଆଡ଼େ ବି ଖୁଲି ହେବା। ଆଉ ଇଆଡ଼େ ମାନେ ଇଟା କାଲକୁଲେଟର, ଇନେ ଯେନ୍ ଗ୍ୟାପ୍ ଅଛେ କି ନି, ଇଥି ଲଗାବାର ଲାଗି। ଲଗେଇ କରି ଦେଖେଇ ଦଉଛେଁ ଆପଣମାନକେ। ଦେଖୁନ୍, ଇଟା ଫ୍ଲିପ୍ କରି ହେସି। ଦେଖୁନ୍, ଏନ୍ତା ଫ୍ଲିପ୍ କରବେ, ଏନ୍ତା ଉଲ୍ଟାବେ। ଇଆଡ଼େ କଲେ, ଏ ଦେ, କାଲକୁଲେଟର ଖୁଲି ଆସବା। ଇନେ କାଲକୁଲେଟ କିଛି କରି ପାରବେ। ତାପରେ ଇଟାକେ ଅଫ୍ କରିଦେମା। ତାପରେ ଇଟାକେ ଫ୍ଲିପ୍ କରିଦେମା। ଇଦି ଡୋରେମନ୍, ନୋବିତା, ସିଜୁକା ସବୁ ଗୁରା ଅଛନ୍ ଇନେ। ଆଉ ଇନେ ଦେଖୁନ୍, ପେନସିଲ ଛାଞ୍ଚବା ଲାଗି ଦେଇଛେ ଇଟା। ବଡ଼ ପେନସିଲ ଇନେ ଛାଞ୍ଚବେ, ଛୋଟଟା ଇଠାନେ। ତାପରେ ଇ ସାଇଡ୍ ବି ଅଛେ, ଇଆଡ଼େ ଏମ୍ ଟେବୁଲ ଦେଇଛେ, ଯେନ୍ ଛୁଆମାନେ ଟିକେ ଏମ୍ ଟେବୁଲ ଟିକେ ଗଧ ହାତ ସେଗୁରା ଲାଗି ଇଟା ଦେଇଛେ। ଇନେ ପେନସିଲ ବି କିଛି ରଖି ପାରବେ ଆପଣମାନେ। ଇଟା ହେଲା ବାବୁର ପ୍ରଡକ୍ଟ ସରଲା। ତାପରେ ମୁଇଁ ମୋର୍ ପ୍ରଡକ୍ଟ ଦେଖୁଛେଁ, କାଣା ମଗେଇଛେଁ ଯେ। ଇଟା ମଗେଇଥିଲି ମୁଇଁ ଫ୍ଲିପକାର୍ଟନୁ। ଆଉ ଫ୍ଲିପକାର୍ଟନୁ ମଗେଇଥିଲି ମୁଇଁ ଇଟା ପରଫ୍ୟୁମ, ଯେନ୍ଟା କି ସ୍ପେଶାଲ ଲେଡିଜ୍ ମାନକର୍ ଲାଗି ଏ, ଫରମେଲ୍ସର ଏ, ଓମେନ୍ସ ଆପ୍ରେଲ ପରଫ୍ୟୁମ, 40 ml ର ମଗେଇଛେଁ। ଇତାର ଏତେ ହାର୍ଡ ଖୁସବୁ ନିନ, ସଫ୍ଟ, ମାନେ ଟିକେ ହାଲକା ହାଲକା ଅଛେ, ଭଲ୍ ଲାଗ୍ସି ଏନ୍ତା ହାଲକା ହାଲକା ବାଲା ମତେ। ତ ଇଟା ମୋର୍ ଲାଗି ମଗେଇଛେଁ। ତାପରେ ଆଉ ଗୁଟେ ମଗେଇଛେଁ, ଇଟା ଆମାଜନନୁ ମଗେଇଛେଁ। ତ ଦେଖମା ଆମାଜନରଟା କାଣା ଅଛି ଯେ। ଏନ୍ତା ପେପର କଭର ଥିଲେ ମତେ ବହୁତ ଭଲ୍ ଲାଗ୍ସି। ଏଥି ବୁକ୍ ଗୁଟେ ଅଛେ ଦେଖୁନ୍, ଇମ୍ପୋର୍ଟାଣ୍ଟ ଜଜମେଣ୍ଟର ବୁକ୍ ଏ। ଆଉ ଇ ବୁକ୍ଟା ଯେନ୍ ମଗେଇଛେଁ, UPSC civil service examination preparation ଲାଗି ମଗା ହେଇଛେ। ଇଟା ମୋର୍ ଲାଗି ବି କାମ୍ ଦେବା, ଆଉ ମୋର୍ ବହେନ୍ କେ ବି କାମ୍ ଦେବା, ମୋର୍ ଭାଇ କେ ବି କାମ୍ ଦେବା। ଗୁଟେ ବହିଟା ଆମକେ ତିନି ଜଣ କେ କାମ୍ ଦେବା। ଆପଣମାନେ ବି ଯଦି ପଢ଼ବାର୍ ଲାଗି ଚାହେଁବେ ହେଲେ ମଗେଇ ପକାବେ, ଆମାଜନ ଥି ଆଭେଲେବଲ୍ ଅଛେ। ତାରପରେ ଇଟା ସଜବଜ ହେଇକିରି ଆମେ ସନ୍ଧ୍ୟା ଟାଇମ୍‌ରେ, ମାନେ କି 5:30 ଆଡ଼କି ଇଟା ବାହାରି ପଡ଼ଲୁ ବିଶ୍ୱ ପ୍ରସିଦ୍ଧ ରଥଯାତ୍ରା ଦେଖବାର୍ ଲାଗି। ଆମର୍ ଇ MCL ନେ ବି ଧୁମଧାମ୍ ଥି ହେସି। ଆପଣମାନେ ବି ଦେଖୁନ୍ ମନ୍ଦିର୍ ନେ ଏଖେନ୍ ଜଗନ୍ନାଥ ଭଗବାନ କେ କେନ୍ତା ରଥ୍ ଥି ବସାବେ ଯେ। ତାରପରେ ମନ୍ଦିର ଆଡ଼େ ଇଟା ଜଗନ୍ନାଥ ଭଗବାନକେ ରଥ ଉପରେ ବସାଲେନ, ଆଉ ଆମେ ବି ଇଟା ଚାଲି ଚାଲି କରି ରଥ ଯେନ୍ ଆଡ଼େ ଘିଚୁଛନ୍, ହେ ଆଡ଼େ ଇଟା ଯାଉଛୁଁ। ଆପଣମାନେ ବି ଆମର୍ ସାଙ୍ଗେ ଚାଲୁନ୍, ଜଗନ୍ନାଥ ଭଗବାନର ରଥ ଟାଣମା। ଭିଡିଓ ଚଲୁଛେ। ମୁଇଁ ଆଉ ସୀମନ୍ତିନୀ ଆଉ ନାନୀ ଘରକେ ଆଉ ଜଣେ ସିଷ୍ଟରଟେ କୁନୁଆ ଆସିଥିଲେ, ତାପନେ କରି ଆଉ ମନୀଷ ବାବୁ କରି ଇଟା ରଥ ଦଉଡ଼ି ଘିଚବାର୍ ଲାଗି ଆମେ ପଲେଇ ଗଲୁନ। ଆଉ ନାନୀ ନି ଘିଚବାର୍, ନେ ସାଇଡ୍ ଆଡ଼େ ଠିଆ ହେଇଛନ୍, ଦେ ମୁଇଁ ଭିଡିଓ ବନେଇଦେବି କହେଲେ। ଆଉ ଇଟା ଭିଡିଓ ବନେଇ ଦଉଥିଲେ ଆମକେ ତିନ୍ହି ଲୋକକେ। ସେନୁ ମାଡ଼ି ଖୁନ୍ଦି ଦେଲେ ଆଉ ପୁରା ବହୁତ ଏକ୍ସେସ୍ ଭିଡ଼ ଥିଲେ ବୋଇଲେ ଆମେ ଟିକେ ଟିକେ ଘିଚଲୁ ଆଉ ଇଟା ପଲେଇ ଆସଲୁ ଆଉ ଇଟା ଫଟୋ ହେଲୁ। ତାରପରେ କାଏଁ ରଥ ଟିକେ ମେନ୍ତାର୍ ଅଟକେଇ ଦେଇଛନ୍, କାଁଜେ କି ଗୁଟେ ଅଘଟଣଟେ ବି ଘଟିଗଲା। ସେ ଅଘଟଣଟା ହେଲା ରଥର ଦଉଡ଼ି ଛିଡ଼ିଗଲା ଘିଚଲା ଟାଇମ୍ ଥିକେ। ମାନେ ଏଟା ଶୁଭ ସଂକେତ ଏ କହିକିରି ତ କହେସନ୍, ଲେକିନ୍ ସେଥିର୍ ଭିତରେ କାଁଟେ ଯେ ସେ ଭଗବାନ ଜାନନ୍। ଆଉ ଘିଚି ଦେଲେ ବେଲେ କିନି ପୁରା ପିଲାଗୁରା ପଡ଼ିଗଲେ, ପୁରା ବାଲାନ୍ସ ନି ରହଲା। ହେଥିର୍ କ୍ୟାପଚର୍ କରିଥିଲି, ଲେକିନ୍ ଭିଡ଼ ଭାଡ଼ ଥି ଜନା ନି ପଡ଼ବାର୍। ସେନୁ ପୁଲିସ୍ ମାନେ ଯେତ୍କି ସିକ୍ୟୁରିଟି ଦେବାର୍ ଲାଗି ଆସିଥିସନ୍ କିନି, ସଭେକେ ଇଟା ସାଇଡ୍ କରଲେ ବେଲେ ଆମେ ଇଟା, ଯେନ୍ ବି ପ୍ରକାରେ ଭିଡ଼ ଥିଲେ ବେଲେ ଆମେ ଚଲ ଚଲ କହେଲୁ ଆଉ ତରାଦି ଫେର୍ ଦଲା ଚକଟା ହେସି ନା, ତାର୍ ତାର୍ ଉପରେ ଭିଡ଼କେ ଭିଡ଼, ଫେର୍ ଇଦି ପାଏନ୍ ବର୍ଷା ବେଲେ ହେଥିର୍ ଲାଗି ଆମେ ଇଟା ବାହାରି ପଲେଇ ଆଇଲୁ। ମାନେ ହେ ଭିଡ଼ ନୁ ବାହାରି ପଲେଇ ଆଇଲୁ କହ ତ। ତାର୍ ପରେ ଟିକେ ମେନ୍ତା ଦେଖଲୁ ଆଉ ମୀନା ବଜାର ଆଡ଼େ ଚଲ ଯିମା କହେଲେ ନାନୀ, ହେଲେ ଇଟା ମୀନା ବଜାର ଆଡ଼କେ ଏଖେନ୍ ଯିମା। ଜଗନ୍ନାଥ ସଂସ୍କୃତିରେ ବି ଏ ବି ଅଛି, ଏ ବି ଶୁଭ ସୂଚନା। ରଥ ଦଉଡ଼ି ଛିଡ଼ିଲେ ବି ଶୁଭ ସୂଚନା, କିଛି ଅସୁବିଧା ନାହିଁ। Okay, okay, okay. ବେଶୀ ହେଇଗଲା। ହଉ। ଛାଡ଼ି ଦିଅନ୍ତୁ, ଛାଡ଼ି ଦିଅନ୍ତୁ, ଡାହାଣ ପଟଟା ଛାଡ଼ନ୍ତୁ, ଛାଡ଼ନ୍ତୁ। ହଁ। ରହିବ, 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 ରହିବ। ଟାଣନ୍ତୁନି, ଟାଣନ୍ତୁନି। ହଁ, ହେଇଗଲା, ହେଇଗଲା, ରୋକନ୍ତୁ। ରହିବ। ଏ ଭଗବାନ, କୁଆଡ଼େ ଗଲା? ଏ, ଆଉ ଟିକେ ଟେକତୁ କିନି, ମୁଇଁ ଭିଡିଓ କରବି କହୁଥିଲି ବେଲେ। ଚଲୋ। ଏ ପ୍ରଜ୍ଞା, ବିଲକୁଲ। କେନ୍ତା ବୋ, ଆକ୍ସିଡେଣ୍ଟ କରି ଦଉଛୁ କେଁ? ଏଇ, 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 ଏଇ। ମନ୍ଦିର ନିକେ ଆନଲେ ନ ରଥ ନିହା। ନିହା, ଆମେ ତ ହେନୁ ଏଖେନ୍ ଆଉଛୁ ଜଷ୍ଟ। ଏନ୍ତା କାଦୋ ଚିକଲ ଥି କେ ଯତ୍ରା ଦେଖବା ରେ ବୁଆ, ଆମେ ତ। ଏଇଟା ଖାଇବାର ଦୁକାନେ ଏତେ ଭିଡ଼ ଅଛନ୍ ଯେ ଆଉ କୁହନି। ପ୍ରଜ୍ଞା ଏଇଟା କାଣା ଖାଉଛି ରୋ? ମଥୁରା କେକ୍। ହାଁ? ମଥୁରା କେକ୍। बाय करते तो। स्नेहा, मेरे पास नहीं है, वो आपको ढूंढ रही थी। ଇ ବର୍ଷା ପାଗେ କିନି କାଦୋ ପେଚ୍ ପାଚ୍ ଥି ମତେ ବିଲକୁଲ ବି ହେ ଭିତରେ ରହିକ୍ ମନ୍ ନି ଲାଗଲା। ବୋଇଲେ ମୁଇଁ ଇଟା ଜଲ୍ଦି ଘର୍ ପଲଉଁ କହିଲି। ଆଉ ଆମେ କିନି 7:30 କି 7:45 ଆଡ଼କେ ଆମେ ଘରକେ ଇଟା ପଲେଇ ଆସୁଛୁଁ। ଆଉ ସୁଖା ପାଗ୍ କରବା ବେଲେ ମୁଇଁ ଆଉ ଥରେ ମୀନା ବଜାର ଆପଣମାନକେ ବୁଲେଇ ବୁଲେଇ ସେୟାର କରବି। ଆଉ ଘିନା ଘିନା ବି କିଛି ନି କରି ମୁଇଁ କର୍ମା। ଆଉ ଇଟା ଗଲା ବେଲେ ଇଟା ଦିଶା ଆଉ ତାର୍ ମାକେ ଭେଟି ପକାଲି। ଆଉ ଭିଡିଓ ବି ଇଠାନେ ଏଣ୍ଡ କରୁଛେଁ, ଆଶା କରୁଛେଁ ଭଲ୍ ଲାଗିଥିବା। Bye bye.